ସାଙ୍ଗମାନେ ଜୁହାର, ଜୟ ମା ସମଲେଇ। ତ ଆପଣମାନେ ମୋର୍ ଜନ୍ମଦିନରେ ସମସ୍ତେ ବହୁତ ମାତ୍ରାରେ ଶୁଭେଚ୍ଛା ଜଣେଇଛନ୍, ସେଟା ହ୍ୱାଟ୍ସଅପ୍ ଜରିଆରେ ହଉ କି ଇନଷ୍ଟାଗ୍ରାମ କି ଫେସବୁକ୍ କି ୟୁଟ୍ୟୁବ୍। ତ ଖୁବ୍ ମାତ୍ରାରେ ଆପଣମାନେ ଶୁଭେଚ୍ଛା ଜଣେଇଛନ୍। ତ ସବୁ ବଡ଼ମାନଙ୍କର ଆଶୀର୍ବାଦଟା ଏନ୍ତା ଥାଉ, ସାନମାନଙ୍କର ପ୍ୟାରଟା ଥାଉ, ଆପଣମାନଙ୍କର ଇ ଭଲ୍ ପାଇବାର ସବୁଦିନ ଏନ୍ତା ବନି ରହିଥାଉ। ବହୁତ ଖୁସି ଲାଗୁଛେ, ବହୁତ ବଢ଼ିଆ ଲାଗୁଛେ ଆପଣମାନଙ୍କର ଇ ଭଲ୍ ପାଇବାର ଦେଖିକରି। ତ ଆଜିର୍ ଜନ୍ମଦିନ ମନାବାର ଇଚ୍ଛା ତ ନା ଥାଇ ଆଜିକା। ତ ଦୁସରା ଦିନ ଏନ୍ତା କିଛି ଗୁଟେ ଛୁଆମାନଙ୍କର ଖୁସିର୍ ଲାଗି ବୁଲା କିନ୍ଦ୍ରା କରି ଯେନ୍ଟା ଖାଇ ପିଇ କରି ଆସ୍ମୁ ବୋଲିକରି ଆମେ ଭାବିଥିଲୁ। ତ ଆଜି ଛୁଆମାନେ ଏନ୍ତା ବଢ଼ିଆ ଗୁଟେ ଝଟକାଟେ ଦେଲେ ସରପ୍ରାଇଜ୍ ଦେଇକରି। ଛୁଆମାନେ ବି ମା ବାପାଙ୍କର କଥା କେନ୍ତା ଭାବୁଛନ୍ ଦେଖୁନ୍। ତାକୁ ଲାଗୁଛେ କି ଗୁଟେ ପାର୍ଟିଟେ ଦେମା କହିକି ସେମାନେ ଦେଖୁନ୍ ତାକର୍ ତାକର୍ ଯାଇକରି କେତେବେଲୁ ସଜେଇକରି କି ବଢ଼ିଆ ସରପ୍ରାଇଜଟେ ମୋର୍ ଲାଗି ଦେଲେ। ବହୁତ ବହୁତ ବଡ଼୍ କଥା ସେଟା, ନାଇକେ? ଛୁଆମାନେ ଏତେ ସୋଚି କରି ମା ମାନଙ୍କର୍ ଲାଗି କରବାରଟା, ମା କି ବାପା ମାନଙ୍କର୍ ଲାଗି। ତ ବହୁତ ଭଲ୍ ଲାଗ୍ସି, ବହୁତ ଖୁସି ଲାଗ୍ସି ନା। ଆମେ ମାନେ ମା ବାପା ମାନେ ସବୁବେଲେ ଚାହେଁସୁ କି ଆମର୍ ଛୁଆମାନଙ୍କର୍ ହର୍ ଖୁସିକେ ପୂରଣ କରବାର୍ ଲାଗି। ତ ଛୁଆମାନେ ଯେତେବେଲେ ମା ବାପା ଲାଗି ଭାବୁଛନ୍, ତ ସେଟା ଦେଖି ବହୁତ ଖୁସି ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ନାଇହେଲେ ଆମର୍ ମାନଙ୍କର ବର୍ଥଡେ କାଣା କି ମନାବ କି ବର୍ଥଡେ ମନାବ କି ଆନିଭର୍ସରୀ ଏ କି ନି କହୁନ୍। ବାକି ଛୁଆମାନଙ୍କର ଗୁଟେ ଏନ୍ତା ଇହାଦେକା ଇ ମୋବାଇଲ୍ ଆସ୍ଲା ବେଲୁ ଯେନ୍ତା ଖୁସି ଆଉ ମାନେ କି ଯେନ୍ତା ଛୁଆମାନଙ୍କର ଆଗ୍ରହ କିନି, ଛୁଆମାନଙ୍କର ଖୁସି ଲାଗି ବୋଲିକରି ଇ ସବୁ ଜିନିଷ୍ ବର୍ଥଡେ ହଉ କି ଆନିଭର୍ସରୀ ଇଟା ମାନେ ମନାବାର୍ ଲାଗି ପଡୁଛେ। ଛୁଆମାନେ ଖୁସି ତ ଆମେମାନେ ଖୁସି, ନାଇଁ କେଁ? ତ ବହୁତ ଭଲ୍ ଲାଗଲା, ବହୁତ ବଢ଼ିଆ ଲାଗଲା। ତ ଆଜିର୍ ଦିନଟା ଇନୁ ହିଁ ସରିଲା। 12 ବି ବଜିଗଲାନ, ସମସ୍ତେ ଶୋଇଲେନ। ଆଉ ରାତି ମୁଇଁ ଏଇଟା ପଟର ପଟର କରୁଛେଁ ଆପଣମାନଙ୍କର ସାଙ୍ଗେ। ତ ଠିକ୍ ଅଛେ, ଏଇ ଭିଡ଼ିଓଟା ତ କାଲିରେ ହିଁ ପୋଷ୍ଟ ହେବା, ଇହାଦେ 12 ବଜେ କିଏ ଦେଖବା କିନି? ତ ଠିକ୍ ଅଛେ, ସମସ୍ତଙ୍କୁ ଫେର୍ ମୋର୍ ଭିତରୁ ବହୁତ ବହୁତ ଧନ୍ୟବାଦ। ଆପଣମାନଙ୍କର ଇ ଭଲ୍ ପାଇବା ସବୁବେଲେ ଏନ୍ତା ବନି ରହିଥାଉ। ତ ଠିକ୍ ଅଛେ, ଫିର୍ ବି ଯେ ନୂଆ ଭିଡ଼ିଓ ବନୁଛେ ଆପଣମାନଙ୍କର ସାଙ୍ଗେ ଫିର୍ ମୁଇଁ ସେୟାର କରମି। ଜୁହାର, ଜୟ ମା ସମଲେଇ।